ଜାନୁଛ କି ନି? ହାଁ? ଦେଖ ତ ଯେ ବୁଦ୍ଧି, ଇ ଏଡ଼କି ବଡ଼ ଘର୍ ଛାଡ଼ିକରି ବାହାରେ କାଁ ଲାଗି ଶୁଇଛ? ଘର୍ ଭିତରେ କାଣା ଶୁଇବୁ ରେ, ଯେନ୍ତା 13 ବଜି ଯାଉଛେ ଯେ, ଇ ଗଛଟା ଅଛେ ବୋଲି ଟିକେ ଜୀବନଟା ବଞ୍ଚିଛେ, ବୁଝଲୁ? ହଁ, ହେନ୍ତା କଥା। ଠିକ୍ ଅଛେ ସିନେ, ହେ ଘରକେ ଭାଙ୍ଗି ଦଉଁ, ଆର୍ ଗଛ୍ ଗୁଡ଼ା ଦୁ ଜଗଉଛେ କି ନି, ସେନ ଆମେ ରହେମା ଆର୍ ଶୁଇମା, ହେଲା? ଦେଖୁଥା, ଟାଇମ୍ ଆଏବା ନେ କେଁ, ହେନ୍ତା ହେବା, ବୁଝଲୁ? ଯେ କାଁ ବୋଲୁଥିଲୁ? କାଁ ବୋଲୁଥିଲି? ସଖାଲୁ ଆଦ୍ ଏତ୍କି ବେଲ୍ ହେଲାନ। ତମକୁ ମୁଇଁ କହୁଛେ ଯେ କହୁଛେ ନ, ନାଇଁ ଶୁନବାର୍ କେଁ? କାଣା କହୁଛ ନାଇଁ ଶୁନବାର୍ ମୁଇଁ? ଆର୍ ଆସିକରି ଇନୁ ଲୁକି କରି ଶୁଇ ଦେଇଛ। କେ ଲୁକତାମି, ମାଝି ଆଜେ ଲୁକମି? ହଁ, ଛାଡ଼ ସେ ସବୁ କଥା। ହଗୋ, କାଲ୍ ଠାନୁ ନୁ କହେଲି ନ କି ମତେ ଶାଢ଼ୀ ଗୁଟେ ଘିନ୍ ଦିଅ, ଶାଢ଼ୀ ଗୁଟେ ଘିନ୍ ଦିଅ ବୋଲି କରି। ହରେ, ତୋର୍ କେତେଟା ଶାଢ଼ୀ ହେଲେ ତୋର୍ ମନକେ ଯିବା ଆଉ? ହଗୋ, ମୁଇଁ ଖାଲି ଶାଢ଼ୀ ଘିନମି କହୁଛେଁ କାଏଁ? ହେ ପୂଜାର ଯେନ୍ ସାମାନ ଫଲମୁଲ, ହେଟା ମାନେ, ତାର୍ ପରେ ଫେର୍ ଚୁଡ଼ି, ଆର୍ ମୋର୍ ସାଜ ବାଜ ଯେନ୍ ଅଛେ, ହେଟା ନାଇଁ ଘିନେ? ତୁମେ ମାଝି ମାନେ ଇ ସାବିତ୍ରୀ ବ୍ରତକେ ଟାକିଥିସ ନେଇ, ଶାଢ଼ୀ ସୁଢ଼ା ଘିନବାର୍ ଲାଗି, ହେଁ? ଯଦି ମାସକେ ମାସ ଯଦି ଇଟା ହେତା ନେ କାଏଁ, ଓଃ, ପୁରା ତମେ ନାଇଁ କହବ, ସବୁବେଲେ ଧୁମ୍ ଖୁସ୍ ଥିତ। କାଁ ବଏଲ? ଶାଢ଼ୀ ନାଇଁ କି ଚୁଡ଼ି ନାଇଁ, ମୋର୍ ଗେନ୍ଧା ସାବିତ୍ରୀ ବ୍ରତ କରେ ନାଇଁ, ବୁଝଲ? ନାଇଁ ସାଗରିକା, ତୁମେ ଏନ୍ତା କାଁ ହେଲା ଯେ ପୁରା ଜୁଏ ଲେଖାଏଁ ଜଲି ଯାଉଛ? ମୋର୍ ଲୁଙ୍ଗି ପଛକେ ଫାଟି ଯିବା, ଲେକିନ୍ ତୁମର୍ ଲାଗି ନା କାଏଁ ଶାଢ଼ୀ ଚୁଡ଼ି ଜାଣା ଲାଗ୍ସି ନା କାଏଁ, ଘିନି ଦେମି, ହେଲା? ହଁ। ଯେ ଶୁନ ତ ସାଗରିକା। କାଣା? ଘରୁ ପଇସାଟା ହେଲେ ଧରି କରି ଆସି ଯିମା। ମୁଇଁ ତୁମର ATM card ଧରିଛେଁ। ଆଁ? ହଁ। ATM card ଧରି ଦେଇଛ? ହଁ, କାଁ ହେଲା? କିଛି ନାଇଁ। ଚାଲ। ଚାଲ। ଚାଲ, ତୁମେ ଆଘ ଚାଲ। ଇଟା 15 ଜାଗା ଥି 25 ଖର୍ଚ୍ଚା ହେବା ବଲ। ଚିତ୍ରଗୁପ୍ତ! ମହାରାଜ। ଆଜି ଜାନିଛ କାଏଁ ଦିନ ଏ? ଜାନିଛେଁ ମହାରାଜ। ଆଜି ରହୁଛେ ଇ ମର୍ତ୍ତ୍ୟ ମଣ୍ଡଳର, ବୁଝଲ, ମାଇକିନା ମାନଙ୍କର ଗୁଟେ ବଡ଼ ପର୍ବ ହଉଛେ ସାବିତ୍ରୀ ବର୍ତ, ଯେନ୍ଟା କି ସେମାନେ ତାଙ୍କର ସ୍ୱାମୀ ମାନଙ୍କର ଦୀର୍ଘାୟୁ କାମନା କରିକରି ବର୍ତ ରଖସନ୍। ହଁ ମହାରାଜ, ହେଟା ତ ମୁଇଁ ଜାନିଛେଁ। ହଁ, ହେଟା ଯଦି ଜାନିଛ, ଆଜି ନିଶ୍ଚୟ କାହାର ନା କାହାର ଗୁଟେ ତ ମୃତ୍ୟୁ ଥିବା। ହଁ ମହାରାଜ। ବେଲେ ତୁମର ପୋଥି ବାହାର କର, ଦେଖମା। ହଁ। ଆଜ୍ କାହାର ମୃତ୍ୟୁ ଯୋଗ ଅଛେ। ବୁଝଲ ଚିତ୍ରଗୁପ୍ତ? ଯେନ୍ ନାରୀ ଯେତେ ପତିବ୍ରତା ବି ହେଇଥାଉ ନା କାଁ କରି, ଯଦି ମୃତ୍ୟୁ ଯୋଗ ଅଛେ ତାର ସ୍ୱାମୀର, ତାହେଲେ ସେ ଅଟକାଇ ନାଇଁ ପାରେ ତାର କେନ୍ସି ପୂଜା ପାଠ। ବୁଝଲ? ଆମେ ତାହାକେ ଯେନ୍ତା କରି ମୃତ୍ୟୁ ଲୋକକେ ନେଇକରି ଆସ୍ମା। ଇଟା ଲେଖା ହେଇଛେ ତୁମର ପୋଥିରେ, କେହି ବି ଅଟକାଇ ନାଇଁ ପାରେ ଚିତ୍ରଗୁପ୍ତ। ହଁ ମହାରାଜ, ସତ୍ୟର ମୃତ୍ୟୁ ଅଛେ। ହେଁ? ସତ୍ୟ? ସତ୍ୟବାନ ନୁହେଁ ତ? ଇ ସତ୍ୟବାନର ସ୍ତ୍ରୀ ନାଇଁ, ସାବିତ୍ରୀ ମତେ ବହୁତ ହଇରାଣ କରିଥିଲା ହୋ। ନାଇଁ ମହାରାଜ, ଇଟା ସତ୍ୟବାନ ନୁହେଁ, ଇଟା ବୈରାଗୀପାଲିର ସତ୍ୟ ଏ ମହାରାଜ। ଓହୋ, ଇଟା ତାହେଲେ ସତ୍ୟବାନ ନୁହେଁ, ଖାଲି ସତ୍ୟ ଏ। ତାହେଲେ ଚିତ୍ରଗୁପ୍ତ ଶୁନ, ଆମେ ଏଇ ଜାଗା ଶୀଘ୍ର ପ୍ରସ୍ଥାନ କରୁ, ଆଉ ସେ ସତ୍ୟକେ ଆମର ମୃତ୍ୟୁଲୋକକେ ଆନବାର ବ୍ୟବସ୍ଥା କରୁ। ହଁ ମହାରାଜ। ହଗୋ, କାହିଁ ଗଲ? ଗୋଡ଼ ଗୁଡ଼ା ଧୁଇ ନାଇଁ ହୁଅ କାଁ? ଆଁ? ଗୋଡ଼ ଗୁଡ଼ା ଧୁଇ ନାଇଁ ହୁଅ କାଁ? ମତେ ଭୋକ୍ କଲାନ, ଜଲଦି ଆସ। ପିଢ଼ା ଧରି କରି ଆସ, ପିଢ଼ା। ହଁ, ହଁ। ହଁ, ଆସ। ଆଗୋ ମା। ଆରେ ପିଢ଼ା। ଥୁଅ ହେନ। ଆଁ? ଥୁଅ। ଇଆଡ଼େ ଯେ ଭୁକେ କେନ୍ତା ଲାଗିଗଲା ନ, କେତେ ନାଟକ କରୁଛନ୍। ଭୋକ୍ କରସି ବେଲେ କାଁ ହେଲେ ଯେ ଉପାସ କରସ ସିନେ? ଶାଢ଼ୀ ଘିନି ଗଲା ବେଲେ କେନ୍ତା ସିନେ ତୁମକେ ଭୋକ୍ ଭୁକା ନାଇଁ କରେ, ଆଉ ଇହାଛିନି ଖାଲି ଭୋକ୍ କରୁଛେ ବୋଲଛ। ତୁମେ କେନ୍ତା ବେଶୀ ଦିନ ଜିଇବ ବୋଲିକରି ଉପାସ କଲା ବେଲେ ମୋର୍ ମୁହେଁ ମୁହେଁ ଜବାବ ଦଉଛ। ତୁମେ ଜଲଦି ଗୋଡ଼ ଗୁଡ଼ା ଧୁଆ ଧୁଇ କର, ମୋର୍ ଫେରି ଅନେକ କାମ ଅଛି। କାଁ ବଏଲ? ଅନେକ କାମ ଅଛେ। ବରଷକ ତ 365 ଦିନ ବାହାରେ ରହେସ। ଆଜ୍ ଦିନକ ମତେ ଟାଇମ୍ ଦେଇ ନାଇଁ ପାରବା? ହେଁ? ଜିମି ଜିମି ହେଇଯାଉଛ। ଆର୍ ତୁମେ କେନ୍ତା ଘଏତା ମାନକୁ 364 ଦିନ ପିଟସ, ଆଉ ସାବିତ୍ରୀ ବର୍ତ ଦିନ ଖାଲି ଗୋଡ଼ ଧୁଇସ? ଆଜିର୍ ଦିନ ନ ହେଲେ ତମର ତାରିଫ ଟିକେ କରତ ଗୋ। ହେଁ? ତୁମର ଲାଗି ଉପାସ ରହିଛେଁ ମୁଇଁ। ଦେଖ ତ, ଇ ଲୋକ୍ ଶୁନଲେ କାଁ ବୋଲବେ? ହେଟା ଲୋକ୍ କାଁ ବୋଲବେ? ହେଟା ତ ସମସ୍ତଙ୍କର ଘରେ ଚାଲିଛେ। ସମସ୍ତଙ୍କର ଘରେ ଚାଲିଥିଲେ ବି କିନି, ନିଜରଟାକେ ଗାଁକେ ନାଇଁ ଦିଶେ, ପରରଟାକେ ଦେଖି ଯାଉଥିସନ୍। କାହାର ଛିଲା ପୁଲା ଯେ, ବୁଝଲ ତ? ଆଚ୍ଛା, ତୁମେ ଜଲଦି ଜଲଦି ଗୋଡ଼ ଗୁଡ଼ା ଟିକେ ଧୁଆ ଧୁଇ କର, ବୁଝଲ? ହଁ, ମୁଇଁ କାଣା ନାଇଁ କହିଲି ଭାଇ? ଭୁକେ ଉପରେ କଲକଲେଇ କରିନ, ନିଜେ ଡେରି କରୁଛନ୍ ଆଉ। ଇ ବୁଆ, ହେ ପିନ୍ଧା ଦେଇଛି ଆଉ, ଇଟା କାଣା ପ୍ରଦର୍ଶନୀ ଦେଖବା ଲାଗି ଆନିଥିଲ କାଁ? ସାବିତ୍ରୀ ବ୍ରତ ଟିକେ କରବ ଯେ ନା, ପାଞ୍ଚ କଥା କହି କହି ଫିର୍ କରବ। ହଁ, ହଁ, ହେଲାନ। କଲା ହେଉ ଗୋରା ହେଉ, ତାର୍ ପାହା ତଲେ ମୁଇଁ ବିକିଛେ ମଥା। ମୋର୍ ପତି ମୋର୍ ଲାଗି ଦେବତା, ମୋର୍ ପତି ମୋର୍ ଲାଗି ଦେବତା। ସାବିତ୍ରୀ ସାଜେ ମୁଇଁ ମଥାର ଯୋଡ଼େଇରେ, ଯମର ହାତ ତାହାକେ ତ ଆନମି ଛଡ଼େଇରେ। ମୋର୍ ପତି ମୋର୍ ଲାଗି ଦେବତା। ଆୟୁଷ୍ମତୀ ଭବ, ଉଠ, ହେତେ ମୁଡ଼ିଆ ମାର, ଉଠ। ବୁଝଲ ସାଗରିକା, ଇନ୍ତା ସବୁଦିନି ଯଦି ମୋର୍ ଗୋଡ଼ ଧୁଇକରି ପାଏନ୍ ପିତ ନେ କେଁ, ମୁଇଁ ତମକୁ ସବୁଦିନି ଗୁଟେ ଗୁଟେ ପାଟ ଶାଢ଼ୀ ଘିନି ଦେତି, ବୁଝଲ? ଆଜ୍ ସାବିତ୍ରୀ ବ୍ରତ ଆଏ ବୋଲି କାଣା ଯେ ତୁମର ଗୋଡ଼ ଧୁଆ ପାଏନ୍ ପିଇଦେଲି, ନାଇଁହେଲେ ଏନ୍ତା କେଚରା ଗୋଡ଼ର ପାଏନ୍ କିଏ ପିଇଥିତା? ନାଇଁ କର ଭଏସ ଗୋଡ଼। ଛି, ନାଁଟା ସିନା ସତ୍ୟ, ଲେକିନ୍ କିଛି କଥା ତୁମର ସତ୍ ନାଇଁ। କହେସ ଖାଲି ହାୱା ଥି ଉଡ଼ି ଯାଏସି, ବୁଝଲ? ଗୁଟେ ଶାଢ଼ୀ ଘିନବାର୍ ଲାଗି 364 ଦିନ ଲଗେଇଦେଲ, ଆର୍ ତୁମେ ଫେର୍ କହୁଛ ଡେଲି ଦିନ ମତେ ଶାଢ଼ୀ ଘିନିଦେବ। ଛାଡ଼, ଛାଡ଼ ତୁମର କଥା। ଯେ ଶୁନ ତ। କାଣା? ଇଟା ତୁମେ ସାବିତ୍ରୀ ବ୍ରତ କରୁଛ କି ଝଗଡ଼ା ଲଗା ବ୍ରତ କରୁଛ? ହେଁ? ତୁମେ ହେନ୍ତା କଥା କହୁଛ ନା? ମୁଇଁ ଭଲ୍ କଥା କହେଲେ ବି ତୁମର ଲାଗି ଖରାପ, ବୁଝଲ? ବେଶୀ ବକ୍ ବକ୍ ନାଇଁ କର, ନାଇଁହେଲେ କିନି ଆର ବର୍ଷ ନାଇଁ କର ସାବିତ୍ରୀ ବ୍ରତ, ବୁଝଲ ତ? ଶାଢ଼ୀ ଲାଗି ଏତ୍କି କଥା କିଏ ଶୁନବା ରେ ମା? ଛି, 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 ଛି। ତୁମେ ଭୁକେ ଭୁକା ହେଲନ ଲେଖେନ୍ ଲାଗୁଛେ, ତୁମର କଥା ଇଆଡ଼େ ସିଆଡ଼େ ଯାଉଛେ। ତୁମେ ଗୁଟେ କାମ କର, ପୂଜା ପାଠ ତୁମର ସାରଲ, ଆରାମ ସେ ଯା ଯା ଅଛେ ଖାନା ପିନା କରିଦିଅ, ମତେ ଝାଡ଼ାଟେ ଲାଗୁଛେ, ମୁଇଁ ଯାଉଛେ। ଇ ବିନ୍ ଖାଇ କରି ଝାଡ଼ା? ହେଁ? ଦରକାର ନାଇଁ ନ ଝାଡ଼ା ଝୁଡ଼ି ଯିବାର। ଖ ପହେଲା, ତାପରେ ଝାଡ଼ା ଯିବ, ଚାଲ। ଶୁନ ତ, ମୁଇଁ ଯଦି ଇନ ଆଉ ନାଇଁ କାଏଁ 2-3 ମିନିଟ୍ ଅଟକି ଯିମି, ତୁମେ ଖାଇ ନା ପାର, ହେଥିର୍ ଲାଗି ନାଇଁ କାଏଁ ମୁଇଁ ଜଲଦି ପଲେଇ ଆଉଛେଁ, ବୁଝଲ? ଛି, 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 ଯ, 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 ଜଲଦି ଆଇବ, ଯ। ଖାଇ ଦେଇଥିବ, ମତେ ଟିକେ ଲାଗ୍ବା। ଯ ଗୋ, କେତେ କଥା କହେସ ଯେ। ଚିତ୍ରଗୁପ୍ତ, ଇଟା ସେ ସତ୍ୟ? ହଁ ମହାରାଜ, ଇଟା ସେ ସତ୍ୟ ଆଏ। ଓହୋ, ମୁଇଁ ଅନୁମାନ କରୁଛେଁ, ଇତାର କନିଆ ବୋଧେ ଆଜକା ଇତାକେ ପୂଜା ପାଠ କରିକରି, ବର୍ତ କରିକରି ବଟେଇଛେ। ହଁ ମହାରାଜ, ବୁଲୁ କେତେ ଦିନ ବୁଲବା ଯେ, ଆଜି ତାକେ ନେଇକରି ଯିମା ମହାରାଜ। ଇତାର ସମୟ ବହୁତ କମ୍ ଅଛେ। ହଁ ମହାରାଜ। ଲିଲା ଖେଲା ଯାହା କରବାର କଥା କରୁ, ନେଇକରି ଯିବାଟା ତ ନିଶ୍ଚିତ ହେ। ହଁ ବୁଝଲ? ମହାରାଜ। ଚାଲ ପିଛା କର୍ମା। କେତେବେଲେ ଆଇବେ ଯେ ସେ ମୁନୁଷଟା? ମତେ ପୁରା ଭୁକେ କେନ୍ତା ଲାଗିଗଲାନ ବୁଆ। ଯାହାର ଲାଗି ଉପାସ କରିଛେଁ, ସେ ତାକର ଦେଖା ଦର୍ଶନ ନାଇଁ। ବୁଆ ଗୋ, ସେ ମୁନୁଷଟା କେତେବେଲେ ଆଇବେ ଯେ? ରୁହ ନ, ଆଘାଏ ବାଗି ଲଟକିମି ଯେ, ନାହେଲେ ଖାଇଦେମି। ବୀଣା, ଏ ବୀଣା। କାଣା ବୀଣା ବୀଣା କରୁଛ, କାଣା ବୀଣା ବୀଣା କରୁଛ? ଯେତେବେଲେ ବୀଣା ବଜେଇଦେବେ କିନି ପଲାବାର ବାଟ ନାଇଁ ପାଅ, ବୁଝଲ? ହେତେବେଲେ ସେ ଅଟକିଛେ, ବସେଇଥ ଖାଲି ମତେ। ଯେ ଟିକେ ଆଇଲା ବେଲେ ଟିକେ ଲେଟ୍ ହେଇଗଲା, ତୁମେ ଟିକେ ଜାନୁଛ କି ନି? ବହୁତ ଜଲଦି ପଲେଇ ଆଇମି ବୋଲୁଥିବ ନାଇଁ? ପୁରା ସକାଲୁ 6 ବଜିନୁ। ଯେ ଶୁନ ତ, ଇଟା ତୁମେ ସାବିତ୍ରୀ ବ୍ରତ କରୁଛ କି ଚଣ୍ଡୀ ପୂଜା କରୁଛ? ସାବିତ୍ରୀ ବ୍ରତ ବି କରମି, ଚଣ୍ଡୀ ବ୍ରତ ବି କରମି, ଆର୍ କାଲୀ ପୂଜା ବି କରମି, ଆର୍ ତମକୁ ପହଲା ବଲି ଦେମି, ବୁଝଲ? ଏ ବୁଆ ଗୋ, ଇଟା ଶାଢ଼ୀ ଘିନି ଦେବାର ଫଲଟା ପାଇଲି ବଲ। ପୁରା ଲକ୍ଷେ ଟଙ୍କା ଶାଢ଼ୀ ଘିନି ଦେଲା ଲେଖା ଲାଗୁଥିବା ନାଇଁ? କଲେ କଲେ ଠିଆ ହ। ବହୁତ କଥା କହୁଛ। ବୁଝଲ ବୀଣା, ତୁମେ ବୀଣା ବେଲେ ସତେ ବୀଣା ହୋ। ହେଟା ଯେନ୍ତା ବାଜୁଥିସି ନା କେଁ, ତୁମେ ବି ନା କେଁ, ତୁମର ଗାଲି ଷ୍ଟାର୍ଟ କଲେ ନା କେଁ, ସବୁବେଲେ ଚଲୁଥିସି। ହଁ, ଜହ କଥା ନା କହ। ମତେ ଭୁକେ କେନ୍ତା ଲାଗଲା ନ ଜାନିଛ? ହେତେବେଲୁ ଜୁଗିଛେଁ ଯେ, ଜୁଗିଛେଁ ଯେ, ଜୁଗିଛେଁ ନ। ହଁ, ହେଲା, ହେଲା। ଧୁଅ, ଗୋଡ଼ ଧୁଅ। ଇ ପିଣ୍ଡା ଥି ଗୋଡ଼ ଦେବ ଯେ ଫେର୍ କହେମି। ହେ ଫୁଲ୍ କେ ମଖେଇଛେ? ହେଁ? ହେ ଫୁଲ୍ କେ ମଖେଇଛେ? ଫୁଲ୍ କେ ମଖାଲା? ନାଇଁ, ଆଏଲା ବେଲେ ନାଇଁ କେଁ, ହେ ବାଟେ ନାଗବାଚା କରୁଥିଲେ। ବେଲେ ମୁଇଁ ତେଟା ଜବରଦସ୍ତି ମଖେଇଦେଲେ ଫୁଲ୍। ବାଛି କରି ତମକୁ ମଖେଇଛନ୍? ନା, ନା, ରୁହ, ଖୁଲି ଦଉଛେଁ, ରୁହ। ହଁ, କହ। ପତି ମୋର୍ ଲାଗି ଦେବତା, ମୋର୍ ପତି ମୋର୍ ଲାଗି ଦେବତା। ହାତଲେ ମୋର୍ ମଥୁରା କାଶୀ, ସେବା କରୁଥିମି ସାଜେ ଚରଣ ଦାସୀ। ସୁଖେ ଦୁଃଖେ। ଆୟୁଷ୍ମତୀ ଭବ। ବଢ଼ଉଛେଁ ସେ, ମତେ ଭୋକ୍ କଲାନ, ଖୁଏଇ ଦେବ। ଯେ ଶୁନ ତ, ମତେ ଝାଡ଼ାଟେ ଲାଗୁଛେ, ମୁଇଁ ଝାଡ଼ା ଥି ଆଏସି ଆର୍ ତମକେ ଖୁଏଇଦେମି। ଯେତେବେଲେ ମୁଇଁ ଭଲ୍ ସେ କହେମି, ତମକୁ ଝାଡ଼ା ଲାଗ୍ସି, ଆର୍ ଗାଲି ଲାଗି କରି କହେଲେ, ନାଇଁ କରୁଁ, ନାଇଁ ଗାଲି ଲାଗ, ବୋଲଥୁସ। ଯେ ଶୁନ ତ, ମୁଇଁ ଟିକେ ଜଲଦି ପଲେଇ ଆଉଛେଁ, ହେଲା? ତୁମେ ବଢ଼ା ବଢ଼ି କରି ତ, ମୁଇଁ 5 ମିନିଟ୍ ଥି ଯାଉଛେଁ, 10 ମିନିଟ୍ ଥି ଆଉଛେଁ, ହେଲା? ଯାଉଛେଁ, ଯାଉଛେଁ। ଛି ରେ ମାଏ, ତକେ ମୁଇଁ କାଁ ହେଲା ଯେ ବିହା ହେଲି, କାଁ ହେଲା ଯେ ବର୍ତ କଲି ରେ। ଆର ବର୍ଷ ତ ଖାଇ ପିଇ କରି ବର୍ତ କରମି, ଆଉ ମୁଇଁ କିଛି ନାଇଁ ଖାଇ ବୋଲିକରି ଠକମି। ଚିତ୍ରଗୁପ୍ତ। ହଁ ମହାରାଜ। ଦୃଶ୍ୟ ଦେଖି ପାରଲ? ହଁ ମହାରାଜ। ହେଁ? ଇ ଆମର ଦେବତାମାନେ ସିନେ ଏକାଧିକ ପତ୍ନୀ ଗ୍ରହଣ କରସନ୍ ହୋ। ହଁ ମହାରାଜ। ହେଁ? ଇ ମାନବମାନେ ବି ଏକାଧିକ ପତ୍ନୀ, ଦୁଇ ଦୁଇଟା ସ୍ତ୍ରୀ ଗ୍ରହଣ କଲେନ। ହେଁ, ଏଟା ଘୋର ଅନ୍ୟାୟ ଆଏ। ତାହେଲେ ଗୁଟେ ପତ୍ନୀ ତାକେ ବ୍ରତ କରିଥିଲା, ହଁ ମହାରାଜ। ଆଉ ଗୁଟେ ପତ୍ନୀ ବ୍ରତ କଲାନ। ହଁ। ତ ଇତାର ମୃତ୍ୟୁ ତ ଟିକେ ଦୂରେଇ ଯିବା ଲେଖା ଲାଗୁଛେ। ବୁଝଲ କି ନି? ଇ ବେଟାକେ ଛାଡୁ ନାଇଁ, ଇ ଯା ଅଧର୍ମ କାମ କରିଛେ ହିଁ କରିଛେ ଏନ୍ତା। ହଁ ମହାରାଜ। ଇତାର ପିଛା ଜଲଦି କର, ଇତାକେ ଜଲଦି କରି ନେଇକରି ଯିମା। ହଁ ମହାରାଜ। ନାଇଁ, ଇତାର ଆଉ ପତ୍ନୀ ବି ଥାଇ ପାରନ୍। ହଁ। ସନ୍ଦେହ ଅଛେ ମୋର୍, ବୁଝଲ କି ନି? ହଁ ମହାରାଜ। ଚାଲ। ତ୍ରିବେଣୀ, ଏ ତ୍ରିବେଣୀ। ହେଁ? କାଁ ବୋଲଛ? ହେଁ? ସାବିତ୍ରୀ ବ୍ରତ ନା କର। ଏତେ ବେଲ୍ ତକ୍ କେନୁ ଥିଲ? ହଉ, ଆଇଲ ବେଲେ ହେ ପିଣ୍ଢା ଟିକେ ଆନ। ହେଁ? ହେ ପିଣ୍ଢା ଟିକେ ଆନ। ଅଛେ କେଁ ଯେ ସାମନା ଥି ତୁମର? ଟିକେ ହେ ତମର ଗୋଡ଼ ତଲକେ ନିଅ, ଚପଲ ଚୁପଲା ଖୁଲ। ଇଏ ଶୁନ ତ, ଇ ସାବିତ୍ରୀ ବ୍ରତଟା ତୁମେ କରୁଛ କି ମୁଇଁ କରୁଛେଁ? ହଁ, ମୁଇଁ କରୁଛେଁ। ବେଲେ ଗୁଟେ କାମ କରୁଛେଁ, ହେ ପାଏନ୍ ଗଡ଼କ ନେ କେ ମୁଇଁ ଧୁଇ ହେଇଯାଉଛେଁ ନା ହେ। ଇ ବୁଆ, ମୁଇଁ ଧୁଇମି ସିନେ, ତମେ କେନ୍ତା ଧୁଇ ଦେତ? ଆର୍ କେନ୍ତା ସିନେ ଝୁମରି ହଉଛ ତୁମେ? ତୁମର ନାଁ କାଣା ଜାନିଛ କି ନି? ତ୍ରିବେଣୀ। ତ୍ରିବେଣୀ ବେଲେ ଗଙ୍ଗା, ଯମୁନା, ସରସ୍ୱତୀ ଯେନ୍ତି ବୋହି ଯାଉଥିସନ୍ ନା କାଁ, ସେଟାକେ କହେସନ୍ ତ୍ରିବେଣୀ। ତୁମେ ତ ପୁରା ଚଞ୍ଚଲ ହେଇକରି ଥିବାର କଥା, ଦେଖ ତ ସୁଖା କାଠ ହେଇଗଲନ ଯେ। ଇ ବୁଆ, ନାଇଁ ଝୁରମୁରି ଯିମି କେଁ? ଯେତେ ସମିଆ ହେଲାନ ତ ନାଇଁ କହନ, ତମେ ଦୁଇଟା ମାଇଝି ନୁ ଗୋଡ଼ ଧୁଇ ହେଇ ସାରତନ। କାଣା, କାଣା ଦୁଇଟା, ଦୁଇଟା, ଦୁଇଟା ମାଇଝି ବୋଲୁଛ, ହେଁ? ଇ ବୁଆ, ଏତେ ଘବରଉଛ କାଁ ହେଲା ଯେ? ମୁଇଁ କହୁଛେ କି ଦୁଇଟା ମାଇଝି ନୁ ଗୋଡ଼ ଧୁଇ ହେଇ ସାରଥିତନ ବୋଲିକରି। ମୁଇଁ ହେଇଛ ବୋଲିକରି ନାଇଁ କହେବାର୍। ଓ, ହେନ୍ତା ବୋଇଲ? ଓ, ହଁ, ହଁ, ହଁ। ହଉ, ହଉ, ତମର ହେ ଚପଲ ଖୁଲ, ପିଢ଼ା ଥି ଗୋଡ଼ ଗୁଡ଼ା ଦିଅ, ମୁଇଁ ଏନା ବସିକରି ଧୁଇଦେମି, ଆଉ ମୋର୍ ପେସେନ୍ସ ନାଇଁ। ଇ ବୁଆ, ପିଢ଼ା ଉପରେ ଦିଅ ବୋ ପାଗଲ। ହଁ। ଇ ବୁଆ, ତମର ଗୋଡ଼ ଇଟା ପନରା ପନରା କେନ୍ତା ଦିଶୁଛେ? କାରକାନ ଧୁଇ ଧୁଆ ହେଇଗଲ ରଖେ। ହାୟ ରେ ବେଡ଼ି, ଇ ଖରା ମାସେ ଝାଲ ଦେଇ ଦେଇଛେ ଗୁଡ଼େ କିନି, ହେଥି ଲାଗି ପନରା ପନରା ଦିଶୁଛେ, ବୁଝଲ? ଇ ବୁଆ, ଇ ସିନ୍ଦୁର କିଏ ମଖାଲା? ନାଇଁ ବୋ, ଏଟା ସେ ହନୁମାନ ପୂଜା କରୁଥିଲେ କିନି, ବେଲେ ଏଟା ଜବରଦସ୍ତି ମତେ ମଖେଇ ଦେଇଛନ୍ ପରେ, ମୁଇଁ ନାଇଁ, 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 ନାଇଁ ବୋଲିଥିଲି ଆଉ। ହେଁ? ଆଜକା କେନ୍ ହନୁମାନ ପୂଜା ଏ? ଆଜକା ତ ସାବିତ୍ରୀ ବ୍ରତ ଏ। ଆଜ୍ କାଁ ବାର ଏ କି? ଆଜ୍ ଶୁକ୍ରବାର ଏ। ଓ, ଶୁକ୍ରବାର ନାଇଁ, ହଁ, ନାଇଁ, ନାଇଁ, ସନ୍ତୋଷୀ ମହାପ୍ରଭୁ କରୁଥିଲେ ବେଲେ ନାଇଁ ହେଟା ମଖେଇ ଦେଲି। ମୋର୍ ଲାଗି ଦେବତା, ମୋର୍ ପତି, ମୋର୍ ଲାଗି ଦେବତା। ହେତେ ମୁଡ଼୍ କିନ୍ଦ୍ର। ଇ ବୁଆ। ଓହୋ, ଇ ଜାଗା ତମର ସନ୍ତୋଷୀ ପୂଜା ଆଉ ହନୁମାନ ପୂଜା। ହଁ। ହେତି ବର୍ତ ବି ପିନ୍ଧାସନ୍। ନାଇଁ ବୋ, ଇଟା ବେଡ଼ା ମାନେ ହେଟା ମୁଇଁ ଇଟା ନାଇଁ ବୋଲୁଥିଲି ନା କାଁ, ସେ ରିଲ୍ କୁରାବାର୍ କେ ଦଉଥିଲେ ବେଲେ ଇଟା ମୁଇଁ କେନ୍ ହିସାବେ ଧରି ପକାଲି ଦେଖ ତ, ବାନ୍, ବାନ୍, ବାନ୍। ବାନ୍। ବାନ୍, ବାନ୍, ବାନ୍। ତୁଇ ଏନ୍ତା ଡାଉନ୍ ନା କରବୁ ତ। ଆଉ କେନ୍ତା କରମି ସେ? କିଏ ମତେ ବାନ୍ତା ଯେ? ମୋର୍ ପତି ମୋର୍ ଲାଗି ଦେବତା, ମୋର୍ ପତି ମୋର୍ ଲାଗି ଦେବତା। ପାଏନ୍ ନା ପିଇଲ ଯେ? ଓହୋ, ମୁଇଁ ଭୁଲି ଯାଇଥିଲି। ହଁ, ପାଟ ଶାଢ଼ୀ ଲାଗି ପାଏନ୍ ଟିକେ ପିଇବାର୍ ଲାଗି ପଡ଼ବା। ହଁ, ବେଲେ ହେଲେ ଚାଲ ଖାଏମା ଚାଲ, ମତେ ଭୁକେ କେନ୍ତା ଲାଗିଗଲାନ। ଯେ ଶୁନ ତ, ମୋର୍ ଟିକେ ହେଭି ଡ୍ୟୁଟି ପଡ଼ି ଯାଇଛେ, ମୁଇଁ ଟିକେ ଆଉଛେଁ ହେଲା। କାଁ ହେଭି ଡ୍ୟୁଟି? ହଗାଟେ ଲାଗୁଛେ। ମୁଇଁ ଆଉଛେଁ ହେଲା, ମୁଇଁ 20 ମିନିଟ୍ ୱେଟ୍ କରି ତ, ମୁଇଁ 30 ମିନିଟ୍ ଥି ପଲେଇ ଆଉଛେଁ ହେଲା। ତୁମେ ଘର୍ ଭିତରେ ଥିବ, ଯ, ଆଇଲେ ସାଙ୍ଗେ ଖାଏମା। ହଁ, ହଁ, ଯ, ଜଲଦି ଆବ, ଯ। ହଁ। ଦେଖଲ, ଗୁଟେ ମାଇକିନାର ନାଁ ସାଗରିକା, ହଁ, ଗୁଟେ ବୀଣା, ହଁ, ଆର୍ ଗୁଟେ ତ୍ରିବେଣୀ। ତ୍ରିବେଣୀ। ତିନ୍ହି ମାଇଝିକର୍ ନାଁ ମିଶେଇ ଦେ ବଲେ ସାବିତ୍ରୀ। ହଁ, ମହାରାଜ। ହେଁ? ବହୁତ ଚାଲାକ ଲୋକ ଅଛେ ଇଟା। ହେଁ? ଇଟାକେ ଆମେ ଆର୍ ଇ ସଂସାର ରଖବାର ଉଚିତ ନୁହେଁ। ନୁହେଁ ମହାରାଜ। ଇଟାକେ ଆମେ ବହୁତ ଶୀଘ୍ର ଆମର ନିକେ ନେଇକରି ପଲାମା। ହଁ ମହାରାଜ। ବୁଝିଲ? ହଁ। ଇଟାର ବ୍ୟବସ୍ଥା କର। ହଁ ମହାରାଜ। ଚାଲ ଚିତ୍ରଗୁପ୍ତ। ଚାଲ ମହାରାଜ। ଧର, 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 ଧର ଚିତ୍ରଗୁପ୍ତ। ଆଉ ହଁ ମହାରାଜ। ଆଜି ତାର ଯମଲୋକକେ ଯିବାରଟା ସୁନିଶ୍ଚିତ। ହଁ ମହାରାଜ। ତୁଇ ଗୁଟେ ସାଧାରଣ ମଣିଷ ହେଇକରି ତିନ୍ ତିନ୍ଟା ସ୍ତ୍ରୀ ଗ୍ରହଣ କରିଛୁ, ତୋର ଆଜି ମୃତ୍ୟୁ ସୁନିଶ୍ଚିତ ହେ ବେଟା, ବୁଝଲୁ କି ନି? ତତେ ନିଶ୍ଚିତ ଭାବେ ନେଇକରି ଯିମୁ ଯମଲୋକକେ। ତୁମେ କିଏ ହଇ ତ, କାହିଁ ନେଇକରି ଯାଉଛ? ମୁଇଁ ଯମରାଜ ହେ। ମୁଇଁ ଚିତ୍ରଗୁପ୍ତ ହେ। ଆମେ ଇତାର କୁକର୍ମ ସବୁ ଆଜ୍ ଦେଖି ସାରିଲୁନ। ଆଜି ଆମେ ଇ ଗ୍ରାମରେ ଭ୍ରମଣ କରି କରି ଇତାର କୁକର୍ମ ସବୁ ଦେଖି ସାରିଲୁନ। ଇତାକେ ଆମେ ନେଇକରି ଯିବାଟା ସୁନିଶ୍ଚିତ ହେ। ଇବା, ମୋର୍ ବଡ଼ ଘରକୁ କେନ୍କେ ନେଇକରି ଯାଉଛ? ନାଇଁ ନିଅ। କାଁ ହେଲା ଯେ ମୋର୍ ପତିଦେବକେ ନଉଛ? ମୁଇଁ ତ ନିଷ୍ଠା ଭାବେ ପୂଜା କରିଛେ, ନିଷ୍ଠା ଭାବେ ବ୍ରତ କରିଛେ, ଆର୍ ତୁମେ ଫେର୍ କାହିଁ ନେଇକରି ଯାଉଛ? ମୋର୍ ପୂଜାର କିଛି ମୂଲ୍ୟ ନାଇଁ ନ କାଏ? ଦେଖ ମା ମାନେ, ଇ ତ ବଡ଼ ଭୁଲ କରିଛେ। ଇତାକେ ବହୁତ ବଡ଼ ଶାସ୍ତି ଦେବାର୍ ଲାଗି ବି ନଉଥିଲି, ମୃତ୍ୟୁ ଲୋକକେ ନଉଥିଲି। ହେଲେ ତୁମର ନିଷ୍ଠାପର ଭାବେ ଯେନ୍ ପୂଜା କରିଛ, ଇତାର ନାଁରେ ଯେନ୍ ବ୍ରତ କରିଛ, ତୁମର ନୁ ମୁଇଁ ଆଜି ହାରି ଯାଇଛେଁ। ସ୍ୱୟଂ ଯମରାଜ ତୁମର ପାଖେ, ଇ ନାରୀ ଶକ୍ତି ପାଖେ ହାରି ଯାଇଛେ। ଲେକିନ୍ ମୁଇଁ ବଞ୍ଚି ଗଲି। ଆଁ?